Welcome the Bensi Collection YouTube channel. ଆଜି ଦେଖାମି ଆପଣଙ୍କୁ ସମ୍ବଲପୁରୀ ଶାଢ଼ୀ ମାନେ, ବହୁତ ଭଲ ଭଲ ଡିଜାଇନର ଶାଢ଼ୀ ମାନେ ସବୁ ଇଟା ଦେଖି ପାରୁଛନ୍ ଆପଣମାନେ। ଶାଢ଼ୀ, ସବୁ ଶାଢ଼ୀ ଖୁଲି କରି ଦେଖାମି ଆପଣଙ୍କୁ। ଭିଡିଓକେ ଫାର୍ଷ୍ଟ ରୁ ଲାଷ୍ଟ ଦେଖୁନ୍, ସ୍କିପ୍ ନାଇଁ କରିବେ ଭିଡିଓକେ। ଆମର ଚ୍ୟାନେଲକେ ନୂଆ ଆସିଛନ୍ ବୋଲେ ଆପଣମାନେ ସବସ୍କ୍ରାଇବ କରୁନ୍, ସବସ୍କ୍ରାଇବ କରବାର ନାଇଁ ଭୁଲୁନ୍। ଆମେ ଗିଭ୍ ଆୱେ ରଖିଛୁଁ, 1 ତାରିଖ ଦେମୁ ବୋଲେ କହିଥିନୁ କଷ୍ଟମର ମାନଙ୍କୁ ସମସ୍ତଙ୍କୁ। ଯିଏ ମାନେ ଯଦି ଆମର ଚ୍ୟାନେଲକେ ସବସ୍କ୍ରାଇବ କରିବେ ବୋଲେ ସେମାନଙ୍କୁ ପାଞ୍ଚଟା ପ୍ରିଣ୍ଟେଡ୍ କଟନ ଶାଢ଼ୀ ଫ୍ରିରେ ଗିଭ୍ ଆୱେ କରାଯିବା। ଦେଖୁନ୍, ଆପଣମାନେ ବି ଆମର ଚ୍ୟାନେଲକେ ସବସ୍କ୍ରାଇବ କରୁନ୍। ପ୍ରିଣ୍ଟେଡ୍ କଟନ ଶାଢ଼ୀ ଇଟା ଅଛେ, ପାଞ୍ଚ ପିସ୍ ପ୍ରିଣ୍ଟେଡ୍ କଟନ ଶାଢ଼ୀ। ଦେଖୁନ୍, ଦେଖେଇ ଦଉଛେ, ଏ ପାଞ୍ଚ ପିସ୍ ପ୍ରିଣ୍ଟେଡ୍ କଟନ ଶାଢ଼ୀ ଗିଭ୍ ଆୱେ କରାଯିବା। ଆପଣମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ କରୁନ୍, କମେଣ୍ଟ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍ ଭିଡିଓ ମାନଙ୍କୁ, ଆପଣମାନେ ବି ହେଇପାରବେ ୱିନର। ଦେଖୁନ୍, ଇଟା ମାନେ ଅଛେ, ଇଟା ପାଞ୍ଚ ପିସ୍ ଶାଢ଼ୀ ଅଛେ, ଇଟା ପାଞ୍ଚ ପିସ୍ ଗିଭ୍ ଆୱେ କରାଯିବା, ଆପଣଙ୍କୁ ଫ୍ରିରେ ଦିଆଯିବା। ଯେ ମାନେ ବି ୱିନର ହେବେ ପାଞ୍ଚଟା ଲୋକ୍, ଆପଣମାନେ ସବସ୍କ୍ରାଇବ କରୁଥୁନ୍, ହୁଏତ ଆପଣମାନେ ବି ହେଇଯାଇ ପାରବେ ୱିନର। ସମସ୍ତେ ସବସ୍କ୍ରାଇବ କରୁନ୍, ସବସ୍କ୍ରାଇବ କରୁନ୍, କମେଣ୍ଟ କରୁନ୍, 100% ଆପଣମାନେ ବି ହେଇପାରବେ ୱିନର। ଯେ ବି ୱିନର ହେବେ, ପାଞ୍ଚ ପିସ୍ ଶାଢ଼ୀ ପାଞ୍ଚଟା ଲୋକକୁ, ୱିନରକୁ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ, ଫୋର୍ଥ, ଏନ୍ତା କରି ପାଞ୍ଚଟା ଲୋକକୁ ପାଞ୍ଚଟା ଶାଢ଼ୀ ଦିଆଯିବା ପ୍ରିଣ୍ଟେଡ୍ କଟନ। ଦେଖମା ପ୍ୟାଚ୍ ୱାର୍କ ଶାଢ଼ୀ ମାନେ। ଦେଖୁନ୍, ଇଟା ପ୍ୟାଚ୍ ୱାର୍କର ଶାଢ଼ୀ ଅଛେ, ବହୁତ କମ୍ ରେଟ୍ରେ ଶାଢ଼ୀ। ଆପଣମାନେ ଏତେ କମ୍ ରେଟ୍ରେ ପାଇପାରବେ ଶାଢ଼ୀ ମାନେ, ଭାବି ବି ନାଇଁ ଥିବେ ଯେ ଏତେ କମ୍ ରେଟ୍ରେ ବି ଶାଢ଼ୀ ମାନେ ମିଲିଯିବା ବୋଲି। ଦେଖୁନ୍, ସମ୍ବଲପୁରୀ ଶାଢ଼ୀ ମାନେ ଅଛେ। ଦେଖୁନ୍, ଏନ୍ତା ଆବା ପ୍ୟାଚ୍ ୱାର୍କ ଶାଢ଼ୀ। ଇଟା ବହୁତ ରେଟ୍ ଥିଲା ପହଲା ପହଲା, ଏବେ ରେଟ୍ ମାନେ ସବ୍ କମି ଯାଇଛେ। ଦେଖୁନ୍, ବହୁତ ବଢ଼ିଆ ପ୍ରାଇସ୍ରେ ମିଲି ପାରବା। ମ୍ୟାରେଜ୍ ସିଜନ୍ ଅଛେ। ଏ ଶାଢ଼ୀର ଦାମ କେତେ ଅଛେ, ଆପଣମାନକେ ଡିଟେଲ୍ସ ବତେଇଦେମି। ସବୁ ଶାଢ଼ୀର ଯେତେ ବି ଦେଖାମି, ସବୁ ଶାଢ଼ୀର ରେଟ୍ ମାନେ କହେମି, ଜାଣି ପାରବେ। ଅଲ୍ ଓଭର ଇଣ୍ଡିଆର ହୋମ୍ ଡେଲିଭରି ହେବା, ଆପଣମାନେ ଅନଲାଇନ୍ ବି ଅର୍ଡର କରିପାରବେ। ଏ ଶାଢ଼ୀର ପ୍ରାଇସ୍ ଅଛେ 1800 ଟଙ୍କା ପଡ଼ବା, ଓନ୍ଲି 1800, 1800 ଟଙ୍କା, 1800, ଓନ୍ଲି ଫର୍ 1800ରେ ଏ ଶାଢ଼ୀଟା ମିଲିଯିବା ଆପଣମାନଙ୍କୁ। ପ୍ୟାଚ୍ ୱାର୍କ ଶାଢ଼ୀ, all over India home delivery ହେବା, କ୍ୟାଶ୍ ଅନ୍ ଡେଲିଭରି ନାଇଁ ହୁଏ, ହୋମ୍ ଡେଲିଭରି ହେବା। ଦେଖୁନ୍, ଇଟା ଗୋଟେ ଶାଢ଼ୀ ଅଛେ, ଇଟା ଗୋଟେ ଅଛେ, ଦେଖୁନ୍, ପ୍ୟାଚ୍ ୱାର୍କଟା ବି। ଇଟା କମ୍ ପଡ଼ବା ଏ ଶାଢ଼ୀ, ଏ ଶାଢ଼ୀଟା 1700 ଟଙ୍କା ପଡ଼ବା, ଓନ୍ଲି 1700 ପଡ଼ବା। ବ୍ଲାଉଜ ପିସ୍ ସବୁ ଶାଢ଼ୀରେ ହେବା, ଯେନ୍ ଶାଢ଼ୀ ବି ଦେଖୁଛେଁ ସବୁ ଇନେ ବ୍ଲାଉଜ ପିସ୍ ହେବା। ଦେଖୁନ୍, ଇଟା 1700 ଟଙ୍କା ଆସବା। ଇତାର କ୍ୟାଟଲଗ ବି ଅଛେ, ଇତାର କ୍ୟାଟଲଗ ଅଛେ ଇଟା, ଇଟା 1700 ଟଙ୍କା ପଡ଼ବା ଏ ଶାଢ଼ୀ। ଦେଖୁନ୍, ପ୍ୟାଚ୍ ୱାର୍କ ଶାଢ଼ୀ ଇଟା ବି ଅଛେ। ଦେଖୁନ୍, ସବୁ ଶାଢ଼ୀ ତ ଖୁଲି ନାଇଁ ହେବା, ସବୁ ଶାଢ଼ୀ ଖୁଲି ଦେଲେ ଭିଡିଓ ବେଶୀ ଲଙ୍ଗ ହେଇଯିବା। ସେଥିର୍ଲାଗି କମ୍ ଟାଇମ୍ରେ ଆପଣଙ୍କୁ ଅଧିକ ଶାଢ଼ୀ ଦେଖାବାର୍ ଲାଗି କୋଶିଶ କରମି ଆପଣମାନଙ୍କୁ। ଦେଖୁନ୍, ଇଟା ଗୋଟେ ଶାଢ଼ୀ, ବହୁତ ବଢ଼ିଆ ହେଇଛେ ଶାଢ଼ୀ, ବ୍ଲାଉଜ ପିସ୍ ଅଛେ ଶାଢ଼ୀ, 1700 ଟଙ୍କା ଅଛେ ଓନ୍ଲି। ବହୁତ ବଢ଼ିଆ ହେଇଛେ ଶାଢ଼ୀ, ଡବଲ କଲର ଆସବା, ବହୁତ ମସ୍ତ ଆସବା ପୁରା ଡିଜାଇନ। ଦେଖୁନ୍, ଏନ୍ତା ଆସେ ଡିଜାଇନ। 1700 ଟଙ୍କାରେ ୱାନ୍ ପିସ୍ ବି ଆପଣମାନେ ଅର୍ଡର କରିପାରବେ ସମ୍ବଲପୁରୀ ପ୍ୟାଚ୍ ୱାର୍କ ଶାଢ଼ୀ। ଆପଣ 2000, 3000, 4000 ଟଙ୍କାର ଶାଢ଼ୀ ମାନେ ବି ଅର୍ଡର କରିଥିବେ। ଦେଖୁନ୍, ଇଟା ଗୋଟେ ପ୍ୟାଚ୍ ୱାର୍କ ଶାଢ଼ୀ ଅଛେ, ଇଟା ବି ପ୍ୟାଚ୍ ୱାର୍କ, ଇଟା ବି ହେନ୍ତା ଆସବା। ଇଟା 1850 ବାଲା ଅଛେ, ଡିଜାଇନ ବାଲା, ଡିଜାଇନ ହିସାବେ ସବୁ ରେଟ୍ ମାନେ ଅଛେ। ଇଟା ଗୋଟେ ଡିଜାଇନ ଅଛେ, ଦେଖୁନ୍, ବହୁତ ବଢ଼ିଆ ଅଛେ ଡିଜାଇନ। ଇଟା ତିନ୍ ଧଡ଼ି ବାଲା ଅଛେ, ଇଟା ଟିକେ ଜ୍ୟାଦା ରେଞ୍ଜ ଆସବା, କମ୍ ସେ କମ୍ 2500 ଟଙ୍କା ଭିତରେ ଆସବା। ସବୁ ରେଞ୍ଜରେ ଆମର ପାଖେ ଶାଢ଼ୀ ମାନେ ମିଲିଯିବା। ଦେଖୁନ୍, ଇଟା ଗୋଟେ ପ୍ୟାଚ୍ ୱାର୍କ, ବହୁତ ବଢ଼ିଆ ବଢ଼ିଆ ଡିଜାଇନ ଶାଢ଼ୀ ମାନେ କମ୍ ରେଟ୍ରେ ଆମେ ୱାନ୍ ପିସ୍ ହୋଲସେଲ୍ ପ୍ରାଇସ୍ରେ ୱାନ୍ ପିସ୍ ବି ଆପଣ ଅଲ୍ ଓଭର ଇଣ୍ଡିଆରୁ ଅର୍ଡର କରିପାରବେ। ଇହାଦେ ଦେଖମା ସବ୍ ସମ୍ବଲପୁରୀ ଶାଢ଼ୀ ମାନେ। ଏନ୍ତା ଆସବା ଶାଢ଼ୀ, ବହୁତ ବଢ଼ିଆ ଶାଢ଼ୀ ଅଛେ। ଶାଢ଼ୀ ଦେଖୁନ୍, ଶାଢ଼ୀର ଦାମ କେତେ ଥିବା ଆପଣମାନେ ଗେସ୍ କରୁନ୍ ଆର୍ କମେଣ୍ଟ କରୁନ୍, କେତେ ହେଇପାରବାର କଥା। ତାର ଡିସପ୍ଲେରେ ତାର ରେଟ୍ଟା ଲେଖା ହେଇଛେ, ଦେଖବାର୍ ଲାଗି ପାଇପାରବେ ଶାଢ଼ୀର ତାର ଫିକ୍ସ ପ୍ରାଇସ୍ଟା। ବ୍ଲାଉଜ ପିସ୍ ଆସବା ଏଇ ଶାଢ଼ୀରେ, ବ୍ଲାଉଜ ପିସ୍ ଆସବା ଏଇ ଶାଢ଼ୀ ମାନଙ୍କରେ। ଦେଖୁନ୍, ବଢ଼ିଆ ଶାଢ଼ୀ, ପୁରା ଡବଲ ଧଡ଼ି, ଟ୍ରିପଲ ଧଡ଼ି, ଏନ୍ତା ସବ୍ ଆସବା ଡିଜାଇନ ମାନେ। ସବୁ ଦେଖବାର୍ ଲାଗି ପାଇପାରବେ। ଦେଖାମି ଆପଣମାନଙ୍କୁ। ମୋର୍ ଚ୍ୟାନେଲକେ ଆପଣମାନେ ସବସ୍କ୍ରାଇବ କରୁନ୍, ସବସ୍କ୍ରାଇବ କରବାର୍ ଲାଗି ନାଇଁ ଭୁଲୁନ୍। ଆମର ନିଜର ଚ୍ୟାନେଲ ଅଛେ, ଆଉ ଆମେ ହେନ୍ତା କିଛି ଆମେ ଅଲଗା ଲୋକ୍ ଭିଡିଓ ନାଇଁ ବନାବାର୍, ନିଜର ଭିଡିଓ ଅଛେ, ନିଜର ଶାଢ଼ୀ ଅଛେ, ପୁରା ନିଜେ ଓନର ଏ। ଆପଣମାନେ ଯେନ୍ ଶାଢ଼ୀ ନେବାର୍ ଲାଗି ଚାହିଁଲେ ପୁରା ସିଧା ଡାଇରେକ୍ଟ ଓନର ସଙ୍ଗେ ଡିଲ୍ କରିପାରବେ ଆପଣମାନେ, ଅର୍ଡର କରିପାରବେ। ଦେଖୁନ୍, ଇଟା ଗୋଟେ ଅଛେ ଏନ୍ତା ଡିଜାଇନ। ଦେଖୁନ୍, ତାର ଡିସପ୍ଲେରେ ତାର ରେଟ୍ ମାନେ ଲେଖା ହେଇଛେ, ଯେନ୍ଟା ବି ପସନ୍ଦ ଆଏବା ଅର୍ଡର କରିପାରବେ। All over India home delivery ହେବା, କ୍ୟାଶ୍ ଅନ୍ ଡେଲିଭରି ନାଇଁ ହୁଏ, ଆଗେ ପେମେଣ୍ଟ କରବା ଯେନ୍ ଶାଢ଼ୀ ଯେନ୍ ନେବାର୍ ଲାଗି ଚାହିଁବେ ବୋଲେ। ଶାଢ଼ୀର ସ୍କ୍ରିନଶଟ ନେବାର, ଆମର ହ୍ୱାଟ୍ସଆପ୍ ନମ୍ବର ସାଇଡ୍ରେ ଦିଆହେଇଛେ, ହ୍ୱାଟ୍ସଆପ୍ ନମ୍ବର ପଠେଇ କରି ଆପଣମାନେ ଅର୍ଡର କରିପାରବେ। ଦେଖୁନ୍, ଇଟା ମାନେ ଡିଜାଇନ ମାନେ ଅଛେ, ଯେନ୍ ରେଟ୍ରେ ଆପଣମାନଙ୍କୁ ଦେଖଉଛୁଁ, ସେ ରେଟ୍ରେ ଆପଣମାନେ ଅଫଲାଇନରେ କୌଣସି ଜାଗାରେ ବି ପାଇ ନାଇଁ ପାରନ୍, ହେନ୍ତା ରେଟ୍ରେ ଦିଆହେବା ଆପଣମାନଙ୍କୁ। ଦେଖୁନ୍ ଶାଢ଼ୀ, ଇଟା ଆସେ ନ୍ୟୁ ଡିଜାଇନ, ପୁରା ଲେଟେଷ୍ଟ ଡିଜାଇନ ମାନେ ସବୁ ଆସବା। ଆମର ଚ୍ୟାନେଲରେ ଆପଣମାନେ ରେଗୁଲାର ଦେଖବାର୍ ଲାଗି ପାଇପାରବେ ଭିଡିଓ ମାନେ। ଆକ୍ଚୁଆଲି ରେଗୁଲାର ଆଗଲି ନାଇଁ ଆସୁଥିଲେ, ଆକ୍ଚୁଆଲି ବିଜି ଥିଲି ଟିକେ, କାମ ଥିଲା ବହୁତ ଦୁକାନର, ସେଥିଲାଗି ଭିଡିଓ ମାନେ ନାଇଁ ଆସୁଥିଲେ। ଏବେ ରେଗୁଲାର ଆସବା ଭିଡିଓ ମାନେ, ଆପଣମାନେ ଦେଖବାର୍ ଲାଗି ପାଇପାରବେ। ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ସବସ୍କ୍ରାଇବ କରବାର୍ ଲାଗି ନାଇଁ ଭୁଲୁନ୍, କାଣା କି ଆପଣମାନେ ୱିନର ବି ହେଇପାରବେ, କମ୍ ସେ କମ୍ ପ୍ରିଣ୍ଟେଡ୍ କଟନ ଶାଢ଼ୀ ଗୁଟେ ଗୁଟେ ୱିନର ହେଇ ବି ପାରବେ। ଦେଖୁନ୍, ଇଟା ଡିଜାଇନ ଆସବା ଏନ୍ତା। ତାର ଶାଢ଼ୀର ତାର ଡିଜାଇନ ମାନେ ବହୁତ ବଢ଼ିଆ ବଢ଼ିଆ ଲେଟେଷ୍ଟ ଡିଜାଇନ ପୁରା ଆସବା। ଦେଖୁନ୍, ଇଟା ଡିଜାଇନ ଅଛେ ଏନ୍ତା। ଶାଢ଼ୀର ତାର ପ୍ରାଇସ୍ ମାନେ ଡିସପ୍ଲେରେ ଲେଖା ହେଇଛେ, ଦେଖିପାରବେ। ପୁରା ଅରିଜିନାଲ ଶାଢ଼ୀ ମାନେ। ଇଟା ଆସବା ଡିଜାଇନ ଦେଖୁନ୍, ଏନ୍ତା ଡବଲ ଧଡ଼ି ଶାଢ଼ୀ। ବହୁତ କମ୍ ଦାମରେ ପଡ଼ବା। କମ୍ ସେ କମ୍ କେତେ ଟଙ୍କାରେ ପାଇପାରବେ ଏ ଶାଢ଼ୀ? 5000 ଟଙ୍କା। 5000 ଟଙ୍କାରେ ଶାଢ଼ୀଟା ପାଇପାରବେ। ଦେଖୁନ୍, ଦେଖୁନ୍, ଡବଲ ଧଡ଼ି ଶାଢ଼ୀ, ମାଛ ଧଡ଼ି, 5000 ଟଙ୍କା। ପୁରା ଶସ୍ତା ହେଇଯାଇଛେ ଶାଢ଼ୀ ମାନେ ସବୁ। ପୁରା କମ୍ ରେଟ୍ରେ ପାଇପାରବେ। ଆଉ ଗୁଟେ ଦେଖୁନ୍, ଡବଲ ଧଡ଼ି ଇଟା ଅଛେ। ଇଟା କେତେ ପଡ଼ବା ଆପଣମାନଙ୍କୁ? ଦେଖୁନ୍, 4700 ଟଙ୍କା ପଡ଼ବା। ପୁରା କମ୍ ଦାମରେ 4700, ପୁରା 120 ନମ୍ବର ସୂତା, 120ରେ 120, 4700 ଟଙ୍କା। ଡିସପ୍ଲେରେ ତାର ରେଟ୍ ମାନେ ଦିଆ ହେଇଛେ, ଆପଣମାନେ ଦେଖିପାରବେ। ଡିସପ୍ଲେ ତାର ପ୍ରାଇସ୍ ମାନେ ଲେଖା ଯାଇଛେ। ଦେଖୁନ୍, ଇଟା ଡିଜାଇନ ଅଛେ, ପୁରା ବଢ଼ିଆ ଡିଜାଇନ। ଡିଜାଇନ ମାନେ ରେଗୁଲାର ଆସୁଛେ, ଭଲ୍ ଭଲ୍ ଡିଜାଇନ ମାନେ। ଦେଖୁନ୍, ଇଟା ଗୋଟେ ଡିଜାଇନ ଅଛେ, ଏନ୍ତା ଆସବା ଡବଲ ଧଡ଼ିରେ, ପୁରା ଏନ୍ତା ଆବା ଡିଜାଇନ। ଦେଖୁନ୍, ବଡି ଅଛେ, ଏଟା ତାର ଆଁଚଲ ଆସବା, ବ୍ଲାଉଜ ପିସ୍ ଆସବା ଏ ଶାଢ଼ୀରେ। ଏ ଶାଢ଼ୀରେ ତାର ବ୍ଲାଉଜ ପିସ୍ ଆସବା। ଶାଢ଼ୀରେ ତାର ରେଟ୍‌ଟା ଡିସପ୍ଲେରେ ଦିଆ ହେଇଛେ, ଦେଖିପାରବେ। ଅର୍ଡର କରୁନ୍, ଯେନ୍ଟା ବି ଅର୍ଡର କରବା ଲାଗି ଚାହୁଁଛନ୍ ବେଲେ, ପସନ୍ଦ ଆଉଛେ ବେଲେ ଆପଣମାନଙ୍କୁ। ଦେଖୁନ୍, ଏଟା ଗୋଟେ ବ୍ଲୁ କଲର ଆସବା, ଏନ୍ତା ଆବା ଡିଜାଇନ, ବ୍ଲୁ କଲର ବାଲା। ଦେଖୁନ୍, ଏଟା ତାର ବଡି ଅଛେ, ଏଟା ତାର ଆଁଚଲ ଆସବା, ଏନ୍ତା ମାଛ ଧଡ଼ିରେ ଅଛେ। ଇନେ କାଣା ବ୍ଲାଉଜ ପିସ୍, ୱାର୍କ ବାଲା ବ୍ଲାଉଜ ପିସ୍ ଆସବା। ଦେଖୁନ୍, ଏନ୍ତା ବ୍ଲାଉଜ ପିସ୍, ଡିଜାଇନ ବାଲା ବ୍ଲାଉଜ ପିସ୍, ଏନ୍ତା ବ୍ଲାଉଜ ପିସ୍ ଆସବା। ଏଟା ତାର ଡିଜାଇନ ଅଛେ ବ୍ଲାଉଜ। ଦେଖୁନ୍, ବଢ଼ିଆ ଶାଢ଼ୀ ମାନେ କମ୍ ରେଞ୍ଜରେ ପାଇପାରବେ। ଆପଣମାନେ ଦୁକାନରେ ଯାଇକରି ଘିନବେ ବେଲେ ବେଶୀ ରେଞ୍ଜ ବତାବେ। ଦେଖୁନ୍, ଆପଣମାନେ ଶାଢ଼ୀ କମ୍ପେୟାର କରିଦେବେ, ଚ୍ୟାନେଲରେ ଦେଖୁଛନ୍, ତାର ରେଟ୍‌ଟା ଦେଖି ଦେଖୁନ୍, ଆଉ ଅଲଗା ଜାଗାରେ ଯାଇକରି ଅଫଲାଇନରେ ବି ବୁଝି ଦେଖବେ, ଦୁକାନରେ ବୁଝି ଦେଖବେ, କେତେ ରେଟ୍ ଥିବା ଶାଢ଼ୀ ଯେ। ପୁରା ଅରିଜିନାଲ ଶାଢ଼ୀ, ଡୁପ୍ଲିକେଟ ଶାଢ଼ୀ ନାଇଁ ସେ, ଏନ୍ତା କି ଆମେ ଦେଖେଇ ଦଉଛୁଁ ୟୁଟ୍ୟୁବରେ ଯେ ଡୁପ୍ଲିକେଟ ଶାଢ଼ୀ ବୋଲି। ଏନ୍ତା ଡୁପ୍ଲିକେଟ ଶାଢ଼ୀ ଆପଣମାନେ ଛି କରି ଜାଣିପାରବେ, ଛିଲେ ଜାଣିପାରବେ ଶାଢ଼ୀ କେନ୍ତା ଅଛେ। ଦେଖୁନ୍, ଶାଢ଼ୀ ମାନେ ପୁରା ଅରିଜିନାଲ ଶାଢ଼ୀ, 120ରେ 120 ଅଛେ, ପୁରା ଡୁପ୍ଲିକେଟ ନାଇଁ ସେ। ଦେଖେଇ ଦଉଛେଁ ଗୁଟେ ପିସ୍ ଖୁଲି କରି ଆପଣମାନଙ୍କୁ କେନ୍ତା ଅଛେ ଶାଢ଼ୀ। ପୁରା 120ରେ 120, ଡବଲ ଧଡ଼ି ବାଲା, ପୁରା ମସ୍ତ ଆସବା ପୁରା। ଦେଖୁନ୍, ଡିସପ୍ଲେରେ ତାର ରେଟ୍ ମାନେ ଲେଖା ହେଇଛେ, ଦେଖିପାରବେ। ଏଟା ତାର ଆଁଚଲ ଅଛେ, ବ୍ଲାଉଜ ପିସ୍ ଆସବା ଏଇ ଶାଢ଼ୀରେ। ଏଇ ଶାଢ଼ୀରେ ବ୍ଲାଉଜ ପିସ୍ ଅଛେ, ବିନା ବ୍ଲାଉଜରେ ନାଇଁ ଆସେ, ସବ୍ ବ୍ଲାଉଜ ପିସ୍ ବାଲା। ଏଇ ଡିଜାଇନରେ 8-10 ପିସ୍, ଯେତେ ପିସ୍ ଯେତେ ନେବା ଲାଗି ଚାହିଁବେ ବେଲେ ଏନ୍ତା ଡିଜାଇନ ମାନେ ପାଇପାରବେ। ଦେଖୁନ୍, ବଢ଼ିଆ ଶାଢ଼ୀ ମାନେ ଡବଲ ଧଡ଼ିରେ ଅଛେ, ପସନ୍ଦ ଆଉଛେ ଅର୍ଡର କରୁନ୍। ଦେଖୁନ୍, ଏଟା ଡିଜାଇନ ଆସବା ଏନ୍ତା। ଦେଖୁନ୍, ଏଟା ଆସବା black colour combination, red black କମ୍ବିନେସନରେ ଏଟା ଅଛେ, ଏଟା ଡବଲ ଧଡ଼ି ବାଲା। ରେଟ୍ ମାନେ ସବୁ ଏବେ ଆଗକେ ବଢ଼ବାର୍ ଲାଗି ଅଛେ, ମ୍ୟାରେଜ ସିଜନ ଅଛେ, ରେଟ୍ ମାନେ ସବୁ ବଢ଼ବା। ଆଗରୁ ଆପଣଙ୍କୁ ଶାଢ଼ୀ ଯଦି ପସନ୍ଦ ଆଉଛେ ବେଲେ ଅର୍ଡର କରି ନେଉନ୍। ଆଉ ମ୍ୟାରେଜରେ ଦେଖୁନ୍, ଏଟା ଡିଜାଇନ ଅଛେ ଏନ୍ତା ବ୍ଲୁ ୟେଲୋ କମ୍ବିନେସନରେ ଆସବା, ଡବଲ ଧଡ଼ି, ମାଛ ଧଡ଼ି ବାଲା ଆସବା। ଡବଲ ଧଡ଼ି ଇହାଦେ ବହୁତ ଚାଲିଛେ ମାର୍କେଟରେ, ଆଉ ବି ନୂଆ ନୂଆ ଡିଜାଇନ ମାନେ ଆଉଛେ। ଦେଖୁନ୍, ଡବଲ ଧଡ଼ିରେ ଏଇ ଟାଇପରେ ଆଉ ଗୋଟେ ଡିଜାଇନ ଆସବା, ୱାନ୍ ସାଇଡ୍ ଡବଲ ଧଡ଼ି ଖାଲି ଓନ୍ଲି। ଦେଖୁନ୍, ଅରେଞ୍ଜ କଲର କମ୍ବିନେସନରେ, ତାର ରେଟ୍ ବି ବଢ଼ିଆ ଆସବା ପୁରା, ପୁରା original wholesale rate. One piece ବି ଅର୍ଡର କରିପାରବେ ଅଲ୍ ଓଭର ଇଣ୍ଡିଆ। ଇଣ୍ଡିଆ ବାହାରୁ ବି ଯଦି ଅର୍ଡର କରବାର୍ ଲାଗି ଚାହୁଁଛନ୍, କରିପାରବେ, ସବୁଆଡ଼େ ଅର୍ଡର ହେଇପାରବା। ରେଗୁଲାର ପଠଉଛୁଁ ଶାଢ଼ୀ ମାନେ, ଯେନ୍ଟା କି କଷ୍ଟମର ମାନେ ଅର୍ଡର କରୁଛନ୍, ରେଗୁଲାର ପଠା ହଉଛେ ପୁରା। ଏନ୍ତା କିଛି ନାଇଁ ହୁଏ ଯେନ୍ଟା। ଦେଖୁନ୍, ଏଟା ଡିଜାଇନ ଆସୁଛେ ଏନ୍ତା। ଦେଖୁନ୍, ଏ ଡିଜାଇନ ମାନେ ବହୁତ କଲର ମାନେ ଆସବା, ବହୁତ ଡିଜାଇନ ମାନେ ଆସବା ସବୁ। ଭଲ୍ ଭଲ୍ ଡିଜାଇନରେ ମାନେ ରେଗୁଲାର ଆସୁଛେ ଭିଡିଓ ମାନେ ଆମର ଚ୍ୟାନେଲରେ। ଦେଖୁନ୍, ଏଟା ଡିଜାଇନ ଆସବା ଏନ୍ତା। ଏଟା ବି ଗ୍ରୀନ ରେଡ୍ କମ୍ବିନେସନରେ ଆସବା, ତାର ଆଁଚଲଟା ରେଡ୍ ଆସବା, ବର୍ଡର ଯେନ୍ତା ଅଛେ ହେନ୍ତା ଏକା ଆସବା। ଦେଖୁନ୍, ପସନ୍ଦ ଆଉଛେ ବେଲେ ବହୁତ ଭଲ୍ ଭଲ୍ ଶାଢ଼ୀ ମାନେ ଆପଣଙ୍କୁ ଦେଖଉଛୁଁ, ଆପଣ ଯଦି ପସନ୍ଦ ଆସୁଛେ ତ ଅର୍ଡର କରୁନ୍। ଅର୍ଡର କରବାର୍ ଲାଗି କିଛି ଡରବାର୍ ନାଇଁ ନ। ଏନ୍ତା ରେଟ୍ରେ କୌଣସି ଜାଗାରେ ନାଇଁ ପାଇପାରନ୍, 100% କହେମି। କାଣା କି ଅନଲାଇନରେ କଲେ କାଣା ଶାଢ଼ୀ ଠକି ଦେସନ୍ କି ଖରାପ ଶାଢ଼ୀ ଦେସନ୍ ବୋଲେ ହେନ୍ତା ବୋଲି ଫିଲିଙ୍ଗ୍ ସବୁ ପାଖରେ ସବୁ ଲୋକର୍ ଲଗେ ହେନ୍ତା ଥିସି। ଆକ୍ଚୁଆଲି ଅନଲାଇନରେ ଫ୍ରଡ୍ ବି ବେଶୀ ହଉଛେ। ଦେଖୁନ୍, ଠକୁଛନ୍ ଲୋକମାନେ, ସେଥିର୍ଲାଗି ଏକା ଲୋକ୍ କଷ୍ଟମର ମାନେ ସବୁ ହେନ୍ତା ଭାବୁଛନ୍। ହେନ୍ତା କିଛି ନାଇଁ ହୁଏ। ଆମର୍ ଡିସ୍କ୍ରିପସନ୍ ଆମର୍ ଆଡ୍ରେସ୍ ଅଛେ, ଯଦି ହେନ୍ତା କିଛି ହେବା ବେଲେ ଆମର୍ ଦୁକାନକେ ବି ଆପଣମାନେ ଆସିପାରବେ। ଦେଖୁନ୍, ଏଟା ଗୋଟେ ଅଛେ ଏନ୍ତା ଡିଜାଇନ, ମିଲନ କାମ ହେଇଛେ ଧଡ଼ିରେ, ବଢ଼ିଆ ଅଛେ ଡିଜାଇନ। ଆଉ ଗୋଟେ ଡିଜାଇନ ଦେଖମା, ଏଟା ଗୋଟେ ଆସବା design, pink colour combination, yellow green କମ୍ବିନେସନରେ ଆସବା। ଦେଖୁନ୍, ଏନ୍ତା ଆସବା। ଇନ ଏ ବ୍ଲାଉଜ ପିସ୍ ଆସବା, ଏ ଶାଢ଼ୀ ମାନଙ୍କରେ ସବ୍ ବ୍ଲାଉଜ ଆସବା ପୁରା। ବଢ଼ିଆ ବଢ଼ିଆ ଡିଜାଇନ ମାନେ ଆପଣମାନଙ୍କୁ ଦେଖା ହଉଛେ, ଯେନ୍ଟା ବି ଆସୁଛେ ରେଗୁଲାର ଆସୁଛେ, ବେଶୀ ଦିନ ନାଇଁ ରହେବାର ପାଖେ, ଆମର ପାଖେ ଶାଢ଼ୀ ଷ୍ଟକ୍ ନାଇଁ ରହେ ପୁରା। ରେଗୁଲାର ପୁରା ଅନଲାଇନ ଅଫଲାଇନ ଆମର ବିକ୍ରି ଚାଲିଛେ, ଷ୍ଟକ୍ ସବୁ ସରି ଯାଉଛେ, ନୂଆ ନୂଆ ଡିଜାଇନ ସବୁବେଲେ ଆଉଛେ। ଦେଖିପାରବେ ଆମର ଚ୍ୟାନେଲକେ ଆପଣମାନେ ସବସ୍କ୍ରାଇବ କରିଥିବେ ବେଲେ ଜାଣିପାରବେ କେନ୍ତା ଶାଢ଼ୀ ମାନେ ଆଉଛେ, କାଣା ହଉଛେ, ସବୁ କିଛି ଜାଣିପାରବେ। ରେଗୁଲାର ଭିଡିଓ ମାନେ ଅପଲୋଡ ହେବା। ଦେଖୁନ୍, ଏଟା ଗୋଟେ ଡିଜାଇନ ଅଛେ ଏନ୍ତା ବ୍ଲାକ୍ ରେଡ୍ କମ୍ବିନେସନରେ। ଦେଖୁନ୍, ଏନ୍ତା ଆବା ବଢ଼ିଆ ଶାଢ଼ୀ ପୁରା।